ଓ ଦାଦା, ଦେଖ ତ ଇଟା। ଇ ଲକଡାଉନ ସଟଡାଉନରେ ତ କିଛି ଡକାୟତ ବି ନି ହେବା ଯେନ୍ ଗାଁରେ। ହଁ ପରେ ବୋ ଦାଦା, ଏନ୍ତା ତୁଇ ଦେଖୁଛୁ କି ନି, ବନ୍ଦ ହେଲେ ତ ଏଇଟା ପ୍ରୋବ୍ଲେମ। ବସ୍ ଆଇବା କାଁ ବାବୁ, ହେଛୁ? ଭାଇ, ଲକଡାଉନ ସଟଡାଉନ ଅଛେ, ନି ଜାନବାର୍ କାଁ ବାବୁ? ଏ ସୋନପୁର ଟିକେ ଯିବାର ଥିଲା। ତୁଇ ଗୁଟେ ବେବାଟେ ବୋ, ଲକଡାଉନ ସଟଡାଉନ ଅଛେ ଆର୍ ବସ୍ ଆଇବା କେଁ କହ ତ? ଭୋକ୍ ବି କଲାନ, ବସ୍ ବି ନି ଆସେ ବୋଲଛେ, ମୁଇଁ ଇଟା କେନ୍ତା କରମି? ଭୋକ୍ କରିଛେ, ମୋର୍ ପେଟେ ପୁରା ମୂଷା ମୂଷି ନଦିଲାନ, ଧୁମ୍ ଭୋକ୍ କରିଛେ। ଭାତ୍ ଟିକେ ହେଲେ ଦିଅ। ଭାତ୍ ଯଦି ଖାଇବୁ, ଏ ମୂଷା ମାନେ ଦବଡ଼ିଛନ୍, ଏ ମୂଷା ମାନେ ଭାତ୍ ନି ଖାଇ ଦିଅନ୍ ତୋର୍ ପେଟଟା। ଇ ଧର୍, ଇଟା ଟିକେ ଖା। ଏ, ପାଏନ୍ ଟିକେ ଆନ ତ ରେ। ଧର୍। କାଁ ଗୁଟେ ଯେ ପେଟ୍ ଚାଲାନ। ଖୋ, ଗଲା ରେ। ହାଇ ଫ୍ରେଣ୍ଡସ୍, ଆମର୍ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଅଛେ, ଅର୍ଜୁନା ମସ୍ତି ଗ୍ରୁପ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଉନ୍ ଆର୍ ବହୁତ ଭଲ୍ ଭଲ୍ କମେଡି ଭିଡିଓ ମାନେ ଛଡ଼ା ହଉଛେ, ଯାଇକରି ଦେଖୁନ୍। ସବୁ ଭିଡିଓ ଦେଖିକରି ଲାଇକ୍, ସେୟାର ଆଉ କମେଣ୍ଟ କରୁନ୍। Thank you. Thank you.